ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମଗ ଦେଖୁଥିବା ସମସ୍ତ କଳାପ୍ରେମୀ ଦର୍ଶକ ବନ୍ଧୁକେ ମୋର୍ ନମସ୍କାର। ଆଜି ଇ ଅତିଥି କଳାକାରର ଉପସ୍ଥାପନା କରୁଛେ ମୁଇଁ ଗିରିଧାରୀ ଦୀପ। ଦର୍ଶକ ବନ୍ଧୁ, ଆଜି ଆମ ଏଇ ଛତିଶଗଡ଼ ଦେବଭୋଗ ଅଞ୍ଚଳର ଆମଲିପଦର ଧଅଁରାଝୋଲା, ସେ ଧଅଁରାଝୋଲା ଗାଁରେ ଗୁଟେ ନୂଆ ନାଟକ ଗୋଟେ ଉଦ୍ଘାଟନ ହଉଛେ। ଆଉ ସେ ନାଟକେ ଆମେ ଆଜି ଏଇ ଅତିଥି କଳାକାର ମାଧ୍ୟମରେ ସେ ନାଟର କଳାକାର ଯେନ୍ ଭାଇ କି କମେଡି ରୋଲ କରିଛନ୍, ସେ ଭାଇକେ ଆମକେ ଟିକେ ସାକ୍ଷାତକାର ସୁଯୋଗ ମିଲଲା। ତ ବର୍ତ୍ତମାନ ସେ କଳାକାର ଭାଇ ସଙ୍ଗେ ଟିକେ ସାକ୍ଷାତକାର କରୁଛୁଁ। ଆସୁନ୍ ଦେଖମା, ଜାନମା, ତାଙ୍କର ବିଷୟରେ କିଛି ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର। ଆଜ୍ଞା, ପ୍ରଥମେ ଆପଣଙ୍କ ପରିଚୟଟି ଦେବେ। ଆଜ୍ଞା, ମୋର୍ ନାଁ ହଉଛେ ବୈକୁଣ୍ଠ ବାଗ। ମୁଇଁ ହଉଛେ ଆଜ୍ଞା ଖଲିଆପାଲି। ମୋର୍ ବ୍ଲକ ହଉଛେ ଜୁନାଗଡ଼, ମୋର୍ ଗ୍ରାମ ପଞ୍ଚାୟତ ବଲିଆମାଲ। ଧନ୍ୟବାଦ। ଯାହା ହଉ, ଆପଣ ପ୍ରଥମେ ଆପଣଙ୍କ ପରିଚୟଟା ଦେଲେ। ଆଚ୍ଛା ଆଜ୍ଞା, ଆପଣ ତ କଳାହାଣ୍ଡି ଜିଲ୍ଲା ବଲିଆମାଲର, ଏଇଟା ତ ଛତିଶଗଡ଼। ଆଜ୍ଞା। ତ ଆପଣ ଏତ୍କି ଦୂରେ କେନ୍ତା ନାଟ କରି ଆସିଲେ, ସେ କଥା ପଦେ କହନ୍। ଆଜ୍ଞା, ଏଇଟା ଆମର୍ ଦୁର୍ଯ୍ୟୋଧନ ଗୁରୁ ସାର୍ ଆମକେ ଏଇଟା ଇନକେ ଡାକିକିନା ଏଇଟା ଅଭିନୟ କରବା ଲାଗି ଗୁଟେ ସୁଯୋଗ ଦେଲେ। ସେମାନେ ସୁଯୋଗ ଦେବାରୁ ଆମେ ଇନେ ପରିବେଷଣ କଲୁ ଆଜ୍ଞା। ଆଚ୍ଛା, ଇ ନାଟକେ ଲେଖିଛନ୍ ଦୁର୍ଯ୍ୟୋଧନ ଚଣ୍ଡୀ ଆଜ୍ଞା, ଡାଲଗୁମା। କେନ୍ ରୋଲ କରୁଛନ୍? ଆଜ୍ଞା, ମୁଇଁ ଇନେ କମେଡି ରୋଲ କରୁଛେ ଆଜ୍ଞା। ତାର ନାଁ? ଷଣ୍ଢ। ଷଣ୍ଢ। ଆଚ୍ଛା। ଆପଣ ଇ ନାଟରେ ତାହେଲେ କମେଡି ଷଣ୍ଢ ରୋଲ କରୁଛନ୍? ଆଜ୍ଞା। ଆଚ୍ଛା। ଆପଣ ଏଇଟା ନିଜେ ନାଟ ଗୁରୁ ସମ୍ପର୍କରେ ଏଇ ନାଟ କରି ଆସିଲେ? ହଁ ଆଜ୍ଞା। ଆଚ୍ଛା, ଆଚ୍ଛା। ତ ଆପଣ ଏଇ ଗାଁକେ ଆସିକରି ଆପଣ କେନ୍ତା ଲାଗୁଛେ, ସେ କଥା କହନ୍ ହେଲେ? ଆଜ୍ଞା, ଇ ଗାଁକେ ଆସିକରି ମତେ ବହୁତ ଖୁସି ଲାଗୁଛେ। ଆର୍ ଇ ଗାଁର ଲୋକ୍ ବି ବହୁତ ଭଲ୍ ଆଜ୍ଞା, ଭଲ୍, ବହୁତ ଡିସିପ୍ଲିନର ସହିତ ନାଟକେ ଉପଭୋଗ କରୁଛନ୍, ସେଥିଲାଗି ଆମେ ବହୁତ ଖୁସି ଅଛୁ। ତ ଗୋଟେ କଥା କହିବି ଆଜ୍ଞା, ତ ଆପଣକେ ବର୍ତ୍ତମାନ କେତେ ବର୍ଷ ହେଇଛେ? ଆଜ୍ଞା, ମତେ ଏବେ 33 ବର୍ଷ ହେଇଛେ। ଆଚ୍ଛା, ଆପଣ ପ୍ରଥମରେ ଇ ନାଟ ଜଗତେ କେନ୍ତା ଆସିଲେ, ସେ କଥା ଟିକେ କହନ୍। ଦେଖୁନ୍ ଆଜ୍ଞା, ଆମର ଗାଁ ଖଲିଆପାଲିରେ ଆଗରୁ ବି ନାଟ ହଉଥିଲା, ଦୀର୍ଘ ଦିନରୁ ଚାଲି ଆସିଛେ। ମୁଇଁ ଯେତେବେଲେ ଆଜ୍ଞା ମାଟ୍ରିକ ସରେଇଲି, ସେତ୍କି ବେଲେ ମୋର୍ ବର୍ଷ 16 ବର୍ଷ ଖଣ୍ଡେ ହେଇଥିଲା ଆଜ୍ଞା। ଆରୁ ଆମର୍ ଗାଁରେ ଗୁଟେ ନାଟ ଚାଲିଥିଲା। ତ ଗୁଟେ ଛୋଟିଆ ହିରୋ ରୋଲ ଗୁଟେ ଅଭାବ ଥିଲା, ତାଙ୍କର ଇଞ୍ଜୁରି ହେଇଯାଇଥିଲେ। ସେ ଦିନ ଲାଗି ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ଆମର୍ ଗାଁରେ ଛୋଟିଆ ହିରୋ ରୋଲ କରିଥିଲି ଆଜ୍ଞା। ତାପରେ ସେନୁ ଏକା ମୋର୍ କଳାକାର ଜୀବନଟା ଆରମ୍ଭ ହେଇଥିଲା। ଆଚ୍ଛା, ଆପଣଙ୍କ ଗାଁରୁ ଏକା କଳାକାର ଜୀବନ ଆରମ୍ଭ ହେଲା। ତାପରେ ଆପଣଙ୍କ ଗାଁ ଛାଡ଼ିକରି କେନେ ସୁଯୋଗ ପାଇଲେ? ଆଜ୍ଞା, ଏନ୍ତା ତ ଯାଇଛେ, କିଛି କଣ ଗାଁକେ ଯାଇଛେ। ବର୍ତ୍ତମାନ ଗୋଟେ ରିସେଣ୍ଟଲି ଏବେ ଓପନ ହେଲା କୋଦୋଭଟା ଯାଇଥିଲି। ତାପରେ ଚିଚିଆ ମାଲପଡ଼ାରେ ମୁଇଁ ଗଲା ବର୍ଷ ଠାରୁ ଅଛେ। ଆରୁ ଇନ ଆଜ୍ଞା ଡାକଲାକେ ଇନକେ ଆସିଛେ। ଆଚ୍ଛା, ସବୁ ଜାଗାରେ ଖାଲି କମେଡି ରୋଲ କରୁଛ କି ଅନ୍ୟାନ୍ୟ ରୋଲ କରୁଛ? ନାଇଁ ଆଜ୍ଞା, ଆଗେ ମୋର୍ ନିଜର ଗାଁ ନାଟରେ ହିରୋ ରୋଲ କରୁଥିଲି। ଆରୁ ଏବେ କମେଡି ରୋଲ 2 ବର୍ଷ ହେଲା କରୁଛେ ଆଜ୍ଞା। କମେଡି ରୋଲ କରୁଛ। ଆଚ୍ଛା, କମେଡି ରୋଲ, ଆଚ୍ଛା, ଗୀତ ଗୋଟେ ଗାଇଲେ ଟିକେ ଖୁସି ଲାଗତା, ଗୋଟେ ପଦ। ଠିକ୍ ଅଛେ ଆଜ୍ଞା। ତ ଏଇଟା ଗୋଟେ ଆମର ଯେନ୍ତା ସଖୀ ମନର ଟାଇପର ଗୀତ ଗୋଟେ କହୁଛେ ଆଜ୍ଞା। ଲହର ମନି ଜୀବର ଧନୀ, ଲହର ମନି ଜୀବର ଧନୀ, ଆସ ଝୁମି ଝୁମି ବିଜଲି ରାନୀ। ଲାଜ ଲାଜ କର ନା ଗୋ ନୀଲ ନୟନୀ, ଲାଜ ଲାଜ କର ନା ଗୋ ନୀଲ ନୟନୀ, ହାୟ ରେ ନୀଲ ନୟନୀ। ଲହର ମନି ଜୀବର ଧନୀ, ଆସ ଝୁମି ଝୁମି ବିଜଲି ରାନୀ। ବହୁତ ଭଲ ଲାଗଲା ଆଜ୍ଞା, ଯାହା ହେଲେ ବି। ଆଚ୍ଛା ଆଜ୍ଞା, ଆପଣ ନାଟ କରି ବୁଲୁଛନ୍, ତ ଆପଣ ଘର ଲୋକ କାଣା କହୁଛନ୍, ସେ କଥା କହୁନ୍ ବୋଲେ। ନାଇଁ ଆଜ୍ଞା, ଇ ନାଟ କରବା ଲାଗି ମୋକେ ଆମର ଘରର ଲୋକ ବହୁତ ସପୋର୍ଟ କରସନ୍ ଆଜ୍ଞା। ଆଗରୁ ବି ମୁଇଁ ଯେତେବେଲେ ନାଟ ଷ୍ଟାର୍ଟ କଲି, ମୋର୍ କ୍ୟାରିୟରଟା ଆରମ୍ଭ କରିଥିଲି, ସେତ୍କି ବେଲେ ମୋର୍ ମା ବାପା ବି ସପୋର୍ଟ କଲେ। ଏବେ ଯେନ୍ ମୁଇଁ ମୋର୍ କନିଆ ବି ଆଜ୍ଞା ସପୋର୍ଟ କରସନ୍ ନାଟକେ ଯିବା ଲାଗି। ବହୁତ ଭଲ କଥା। ଆପଣ ଯେତେବେଲେ ନାଟ କରବା ଲାଗି ଘର ଲୋକ ସପୋର୍ଟ କରୁଛନ୍, ନିଶ୍ଚିତ ଭାବେ ଆପଣ ଖୁସି କରି ପୁରା ନିଶଙ୍କ ହେଇକି ନାଟ କରି ବୁଲୁଛନ୍, ନାଇଁ ସେ କେଁ? ଆଜ୍ଞା, ନିହାତି ଆଜ୍ଞା। ଆଚ୍ଛା, ତ ଇ ନାଟ ଛାଡ଼ି କରି ଆପଣ କେନ୍ ଧନ୍ଦା ବାଡ଼ି କରୁଛନ୍? ଆଜ୍ଞା, ମୁଇଁ ଗୋଟେ ଚାଷୀ ପିଲା, ଚାଷ କାମ ବି କରସି ଆଜ୍ଞା। ଆରୁ ବର୍ଷା ସିଜନରେ, ଆମର ଯେନ୍ତା ବର୍ଷା ସିଜନ ଅଛେ, ମୋର ଗୋଟେ ମାଛ୍ ଫିସରୀରେ ଆଜ୍ଞା କାମ କରସି ସେନ 4-5 ମାସ ଖଣ୍ଡେ। କଥା ତ ବହୁତ ହେଇଗଲା ଆଜ୍ଞା। କମେଡି ମନ ଡାୟଲଗ ଶୁଣ, ମଜା ଲାଗ୍ସି, ଡାୟଲଗ ହେଲେ ବହୁତ ଭଲ ଲାଗ୍ସି। ଠିକ୍ ଅଛେ ଆଜ୍ଞା। ଆଜ୍ଞା, ମୋ ନାଁଟା ହଉଛି ଆଜ୍ଞା ଷଣ୍ଢ। ଆଜ୍ଞା, ମୋ ନାଁଟା ସିନା ଷଣ୍ଢ, ମୋ କାମ କିନ୍ତୁ ଆଜ୍ଞା ସବୁ ଲଣ୍ଡ ଭଣ୍ଡ, ଲଣ୍ଡ ଭଣ୍ଡ। ସେଥିପାଇଁ ପରା ଆଜ୍ଞା ମୋ ବାପା ଦେଇଛି ମୋ ନାଁଟା ଷଣ୍ଢ। ମୋ ବାପା ନୁହଁ ଆଜ୍ଞା, ତା ବାପା, ତା ଜେଜେ ବାପା, ଏମାନେ ସମସ୍ତେ ମିଶି ଆଜ୍ଞା ମତେ ଠିଆରେ ଠିଆରେ ଷଣ୍ଢ ବୋଲି ଡାକନ୍ତି ଆଜ୍ଞା। ଯାହା ହଉ, କମେଡି ଡାୟଲଗ ବହୁତ ଖୁସି ଲାଗଲା ଶୁଣିକରି। ଆଚ୍ଛା ଆଜ୍ଞା, ତମ ଯେନ୍ ନାଟ କରୁଛନ୍, ତ କମେଡି ରୋଲଟା, ଲୋକ ହସାବାଟା, ତ ଆପଣ ଷ୍ଟେଜ୍ ଗଲା ବେଲେ କେନ୍ତା ଆପଣ କହୁଛନ୍, ଲୋକ ତ ହସୁଛନ୍, ଆପଣ ହସୁଛନ୍ କି ସେ କଥା ଟିକେ କୁହ। ଦେଖୁନ୍ ଆଜ୍ଞା, ଆମେ ତ କଳାକାର ଲୋକ ଆଜ୍ଞା, ପବ୍ଲିକକେ ହସାବାକେ ଚେଷ୍ଟା କରସୁଁ ଆଜ୍ଞା, ଯାହା କିଛି କରି କରି ବି। ତ ଆଜ୍ଞା, ସେ ଭିତରେ ଭିତରେ ଗୋଟେ ଆଧେ ଟାଇମ୍ ଆଜ୍ଞା, ଆମକେ ବି ହସା ଟିକେ ଲୋକର ଉତ୍ସାହିତକେ ଦେଖିକିନା ଆମକେ ବି ଟିକେ ଠେଲି ହେଇସି ଆଜ୍ଞା। ସେଟା ସବୁ ମେଣ୍ଟେନ୍ କରା ପଡ୍ସି। ଆଜ୍ଞା, ସେଟାକେ ଟିକେ ଆମକେ ନିଜକେ କଣ୍ଟ୍ରୋଲ କରବାକେ ପଡ୍ସି ଆଜ୍ଞା। ମାର୍ ବି ତ ଖାଇବାର ପଡ୍ସି ବୋଧେ? ଆଜ୍ଞା? ମାର୍ ବି ଖାଇବାର ପଡ୍ସି। ଆଜ୍ଞା, ଆର୍ କାଣା କହେବି ଆଜ୍ଞା, ସେକା ସୁକି ବି ପଡି ଯାଇସି ଆଜ୍ଞା, ତ ପୁରା ଟିକେ ଫୁଲି ଫୁଲା ଲାଲ ଲୁଲା ବି ହେଇଯାଇସି ଆଜ୍ଞା। କମେଡି ଲୋକର କଥା ତ ଆଜ୍ଞା, ଖାଲେ ଢେପେ ଟିକେ ହେଲେ ତ ଟିକେ ପଡ୍ସି ନା ଆଜ୍ଞା ଆରୁ। ବହୁତ ଭଲ୍ ହେ। ସେ ଯାହା ହଉ, ଆପଣ କଳାହାଣ୍ଡି ଛାଡ଼ି କରି ଛତିଶଗଡ଼ରେ ଆସିକରି ଏଠି ନାଟ କରୁଛନ୍, ଆପଣ କଳା ପ୍ରଦର୍ଶନ କରୁଛନ୍, ହେଁ? ତ ବହୁତ ଭଲ୍ କଥା। ତ ଆପଣ ଏ ନାଟଟା, ହେଁ? ଆଚ୍ଛା, ଯଦି ଆପଣଙ୍କର ପସନ୍ଦରେ ଯେ ନାଟଟା କରୁଛନ୍, ଆସି ଚାହୁଁଛନ୍ କେତେ ବର୍ଷ ଖଣ୍ଡେ ନାଟ କରିବେ ବୋଲି, ସେ କଥା ଟିକେ କୁହ। ଦେଖୁନ୍ ଆଜ୍ଞା, ନାଟ ଗୁଟେ ହଉଛେ ଆଜ୍ଞା ମୋର୍ ଲାଗି ନିଶା ଆଜ୍ଞା। ମୋର୍ ଜୀବନ ଥିବା ତକ୍ ଆଜ୍ଞା, ଯେତ୍କି ଦିନ ପାରବି, ସେତ୍କି ଦିନ ନାଟ କରବି ଆଜ୍ଞା। ଆଜ୍ଞା, ମୁଇଁ ନାଟର ଗୁଟେ ବହୁତ ବଡ଼ ପ୍ରେମୀ ଆଜ୍ଞା। ନାଟକ ପ୍ରେମୀ, ପ୍ରକୃତ କଳାକାର ଗୁଟେ କଳା ଛାଡ଼ି ବଞ୍ଚି ନାଇଁ ପାରେ, ନାଇଁ ସେ? ନିହାତି ଆଜ୍ଞା। ହଁ, ତ କଳା ଛାଡ଼ି କରି ମଣିଷ ବଞ୍ଚି ନାଇଁ ପାରେ, ସେଥିର୍ଲାଗି ଜୀବନ ଥିବା ପର୍ଯ୍ୟନ୍ତ ଆମେ ତ ଗୋଟେ କଳାକାର, ସମସ୍ତେ ନିଜର କଳା ପରିବେଷଣ କରୁଛୁ ଏକା, ନାଇଁ ସେ? ନିହାତି ଆଜ୍ଞା, ନିହାତି। ତ ବହୁତ ଭଲ କଥା ଗୋଟେ କହିଲେ। ତ ଯିବା ପୂର୍ବରୁ ମୁଇଁ ଗୋଟେ କଥା କହିବି ଆପଣକେ, ଗୋଟେ ସମ୍ବଲପୁରୀ ଗୀତରେ କମେଡି ଟାଇପ୍ ଗୋଟେ ହେଇଯାଉ। ଆଜ୍ଞା। ନଡ଼ିଆରେ ଲାଗିଥାଉ ଚୁଟି ଲୋ ଭୁସ୍କି ପେଟି, ନଡ଼ିଆରେ ଲାଗିଥାଉ ଚୁଟି। ମୁଁ ମାଛ ହେଲେ ତୁହି ମୋର ଢୁଟି, ମୁହି ମାଛ ହେଲେ ତୁହି ମୋର ଢୁଟି। ଆଜି ରାତି ନେବି ତତେ ଭେଟି ଲୋ ଟେରି ଆଖି, ନଡ଼ିଆରେ ଲାଗିଥାଉ ଚୁଟି, ଲୋ ଟେରି ଆଖି, ନଡ଼ିଆରେ ଲାଗିଥାଉ ଚୁଟି। ବହୁତ ଭଲ ଲାଗଲା, ଯାହା ହଉ, ଲାଷ୍ଟ ଗୋଟେ ବହୁତ ବଢ଼ିଆ ଗୀତ ଗାଇଲେ। ଆଉ ନିଶ୍ଚିତ ଭାବରେ ଆମର ଦର୍ଶକ ବନ୍ଧୁମାନଙ୍କୁ ଖୁସି ଲାଗବା ଶୁଣିକରି। ତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଯେ ନାଟ କଲା ଭିତରେ ଆପଣଙ୍କର ଟାଇମ୍କେ ସମୟକେ ବର୍ବାଦ କରି କରି ଆମକେ ଯେନ୍ ସମୟଟା ଦେଲେ ଆଜ୍ଞା, ସେଥିଲାଗି ଆମର ଏ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣଙ୍କୁ ଅଶେଷ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସବୁବେଲେ ଏମିତି ଆଗକେ ବଢ଼ିଥାଉ ଆଉ ପବ୍ଲିକ ମାନଙ୍କୁ ଏନ୍ତା ନମସ୍କାର କରୁଛେ। ଲାଇକ୍, ସେୟାର, ସବସ୍କ୍ରାଇବ କରିକିନା ବେଲ୍ ଆଇକନ୍ ଟିକେ ଆଜ୍ଞାଟାକେ ଚେପେଇ କରି ପୁରା ଟିକେ ତାକରଟାକେ ପୁରା ଲମ୍ବେଇ ଦେବେ ଆରୁ ତ ତାକରଟା ଗଦ୍ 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 ବାହାରୁଥିବା ନା ଆଜ୍ଞା ଆରୁ। ବହୁତ ବହୁତ ଧନ୍ୟବାଦ ଭାଇ। ଯାହା ହଉ, ଆପଣ ଆମର ଲାଗି ଦର୍ଶକ ବନ୍ଧୁ କହିଲେ। ହଁ ଦର୍ଶକ ବନ୍ଧୁ, ଆମର ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ, ନାଇଁ ଭୁଲବେ। ନମସ୍କାର।